ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ଫିର୍ ଗୁଟେ ଭିଡ଼ିଓକେ। ତ ସାଙ୍ଗମାନେ, ଭିଡ଼ିଓ କଣ୍ଟିନ୍ୟୁ କରବେ, ଫୁଲ୍ ୱାଚ୍ କରବେ, ଭିଡ଼ିଓ ଲାଷ୍ଟ ତକ୍ ଦେଖବେ ବୋଲି ମୋର୍ ଆଶା। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ସବସ୍କ୍ରାଇବ୍ ଟେ କରିକି ହିଁ ଯିବେ। ଆର୍ ଯେନ୍ ପୁରୁଣା ମୋର୍ ସବସ୍କ୍ରାଇବର୍ ମାନଙ୍କୁ, ମୋର୍ ଭିଉଅର୍ସ ମାନଙ୍କୁ, ମୋର୍ ୟୁଟ୍ୟୁବ୍‌ର ସବୁ ଭାଇ ବହେନ୍ ମାନଙ୍କୁ ତ ମୁଇଁ ବହୁତ ସାରା ୱେଲକମ୍ କରୁଛେଁ। ତ ଚାଲୁନ୍, ଭିଡ଼ିଓରେ ଯୁଡ଼ି ହେଇକିରି ଥାଉନ୍। ଆଉ ଆଗକେ ଆଗକେ ମୁଇଁ ଦେଖଉଛେଁ। ଇହାଦେ ଟାଇମ୍ ହେଇଗଲା 7। ଆପଣମାନଙ୍କର ସାଙ୍ଗେ ଟିକେ କଥା ଲାଗମି ଇହାଦେ, ଆଉ ତାପରେ ଭିଡ଼ିଓ କଣ୍ଟିନ୍ୟୁ କରମି। ଇଟା ଷ୍ଟାର୍ଟ କଲି ଇହାଦେ ଇଟା। ଚାଲୁନ୍ ଫିର୍ ଯୁଡ଼ି ହେଇକିରି ଥାଉନ୍। ତ ଇହାଦେ ଇଟା ମୁଇଁ ଭାତ୍ ମୋର୍ ରେଡ଼ି ହେଇଗଲାନ, ଆଉ ଇଟା ପଖାଲ୍ ଅଧା ଲୋକର୍ ଲାଗି କରିଦେଇଛେଁ। ତାପରେ ଇଟା ମୋର୍ ଶାଗ୍ ବସିଛେ। ଇଟା ଖରା ହଉଛେ ବହୁତ୍‌ଟେ କିନି, ବୋଲେ କିଏ ପଖାଲ୍ ଖାଇମି ବୋଲେ କିଏ ଶୁଖା ଖାଇମି ବୋଲୁଛନ୍। ଇଟା ହଉଛେ ମୋର୍ ଫୁଲକୁବିର ଭଜା ସରିଯାଇଛେ। ସକାଲର୍ ସବୁ କାମ୍ ସରିଛେ ମୋର୍। ଇଟା ରନ୍ଧା ବଢ଼ା ଅଧାତିଆ ପୁରା ହେଇଗଲାନ। ତ ଆଜି ସକାଲେ ମୁଇଁ ଭିଡ଼ିଓ କିଛି ନାଇଁ ବନେଇନ। ଆଉ ଇଟା ତାପରେ ମୋର୍ ରନ୍ଧା ବଢ଼ା ମୁଇଁ କରୁଛେଁ। ଆଉ ଶାଗ୍ ମୋର୍ ରେଡ଼ି ହେଇଗଲା, ଫୁଲକୋବି ବି ଭାଜି ଦେଇଛେଁ, ପୁରା ଶୁଖା ଫ୍ରାଏ କରି ଭାଜି ଦେଇଛେଁ। ଆଉ ଶୁଖା ଭାତ୍ ଅଧା ଜଣକର୍ ଲାଗି କରିଦେଇଛେଁ, ପଖାଲ୍ ଅଧା ଭାତ୍ ଜଣକର୍ ଲାଗି କରିଦେଇଛେଁ। ପଖାଲ୍ ଭାତ୍ ବୋଇଲେ ମୋର୍ ମୁଡ଼ର୍ ଦେବତା ନାଚସି, ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗେ। ମୁଇଁ ଖରା ମାସେ ବି ହଉ, ଦୁହି ବେଲି କିନି ଦୁଇ ଟାଇମ୍ ତ ଖାଏସି ମୁଇଁ ଭାତ୍, ଗରମ୍ ଭାତ୍ ଖାଏସି, ଶୁଖାଟା ପୁରା ଖାଏସି। ସକାଲୁ, ସରି, ବେଲାକେ ଗୁଟେ ଟାଇମ୍ ଆଉ ରାତି ଗୁଟେ ଟାଇମ୍ ଭାତ୍ ଯେନ୍ ଖାଏସି, ମୁଇଁ ଶୁଖା ଭାତ୍ ହେଇଥିବା ଖାଏମି, ଆର୍ ପଖାଲ୍ ଭାତ୍ ମତେ ବିଲକୁଲ୍ ବି ଭଲ୍ ଲାଗେ ନାଇଁ। ଯେତେ ଜାଣା ହେଲେ ବି ମୁଇଁ ଶୁଖା ଖାଏମି ହିଁ ଖାଏମି। ତ ଭାତ୍ ହେଇଛେ, ଶାଗ୍ ହେଇଛେ, ଫୁଲକୋବି ହେଇଛେ। ଆଉ ଇହାଦେ ଇଟା ମୁଇଁ ଆମର୍ ଘରକେ କୁନୁଆ ଫେର୍ ଆସିଛନ୍। ଆଜି ଇଟା ସଣ୍ଡେ ଦିନର୍ ବ୍ଲଗ୍ ଆଏ। ସଣ୍ଡେ ଦିନ ମୋର୍ ମା, ମୋର୍ ବାପା ଆସିଛନ୍। ତ ଆମେ ପ୍ରାୟ ସଣ୍ଡେ ଦିନ କିନି ଦୁଇ ଜଣ ଆଏବେ ତ ଆଏବେ, ନାହେଲେ ମୋର୍ ବାପା ଏକ୍ଲା ହେଲେ ବି ଆସିକି ଦେଖିକିରି ଆମକୁ ପଲେଇ ଆସନ୍। ତାକର୍ ବି ଛୁଟି ହେବା ଆର୍ ଆମର୍ ବି ଘରେ ସମସ୍ତେ ଥିବେ ଛୁଆ ପିଲା ବଏଲେ ଆସିକିରି ଦେଖିକିରି ହିଁ ପଲାସନ୍। କେନ୍ ଦିନେ ଖାଏସନ୍, କେନ୍ ଦିନେ ନାଇଁ ଖାଇକିରି ବି ହେନ୍ତି ପଲାବେ। ବାକି କିନି ଆସ୍ବେ ସଣ୍ଡେକେ ସଣ୍ଡେ ଆଉ ଦେଖିକିରି ଆଏବେ। କେନ୍ ସୁବିଧା ଅସୁବିଧା ହେଲେ ହେଇଥିବା ବଏଲେ ବି ମଝିରେ ସଣ୍ଡେକେ ନାଇଁ ଆସନ୍, ନାହେଲେ ହିଁ ଆଏବେ ହିଁ ଆଏବେ। ତ ଇହାଦେଟା ବାଇଗନ୍, ଦହି ବାଇଗନ୍ ଟିକେ ବନାମି। ଆଉ ତାପରେ ମାଛ୍ ଆନିଛନ୍, କୁଟି ମାଛ୍, କୁଟି ମାଛ୍‌ର ଫ୍ରାଏ ଟିକେ କର୍ମା। ମୁଇଁ ଆପଣମାନଙ୍କର୍ ସାଙ୍ଗେ କେଭେ ବି ସେୟାର୍ ନାଇଁ କରବାର୍ ତାଲେ ମୁଇଁ କେନ୍ତା ରାନ୍ଧସି କୁଟି ମାଛ୍ ଯେ ପୁରା ଗୁଟା ଗୁଟା ହେଇଥିସି। ତ ଏଥିରେ ମୁଇଁ ଇଟା ତେଲ୍, ସୁର୍ସୋ, ମିର୍ଚା, ପର୍ଝନା ପତର୍ ଆଉ ବାଇଗନ୍ ଦେଇଦେମି ଆଉ ଢାକନ୍ ଢାକିଦେମି, ବାଇଗନ୍‌କେ ସିଝବାର୍ ଲାଗି ଛାଡ଼ିଦେମି। ତାପରେ ଦହି ପକାମି। ଆରୁ ଦହି ବାଇଗନ୍‌ର ରେସିପି ତ ମୁଇଁ ଦେଖେଇଥିନି ମୋର୍ ଆଗର୍ ଭିଡ଼ିଓମାନକୁ ଯିବେ ପ୍ଲିଜ୍, ଆପଣମାନଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ, ଆର୍ ଦେଖିବେ ଭିଡ଼ିଓମାନେ କେନ୍ତା କେନ୍ତା ଲାଗୁଛେ କାଣା ଯେ କମେଣ୍ଟ କରବେ ଆଉ ବତାବେ। ତ ଏଥିରେ ନୁନ୍ ବି ଏକେସାର୍ ମୁଇଁ ଦେଇଦେମି ଆଉ ଢାକନ୍ ଢାକିଦେମି, ଲୋ ଫ୍ଲେମ୍ କରି ଇଟା ସିଝବା। ତାପରେ ଇହାଦେ ମୁଇଁ ମାଛ୍‌କେ ଧୋଇ ଯିମି। ଇଟାକେ ବସେଇ ଦେଇଥିମି, ମାଛ୍ ଧୋଇମି, ଆଇଲେ ଏଥିରେ ଦହି ପକାମି। ଆଉ ମୋର୍ ମା ମୋର୍ ବାପା ଆସି ସାଇଲେନ, ସିଆଡ଼େ ମୋର୍ ଶାଶୁ ଶଶୁରର୍ ସାଙ୍ଗେ କଥା ଲାଗୁଛନ୍। କଥାବାର୍ତ୍ତା ହେବେ, ଇଆଡ଼ୁ ସିଆଡ଼ୁ ବୁଲାବୁଲି ଟିକେ କରବେ। ତାପରେ ମୁଇଁ ରନ୍ଧା ବଢ଼ା ରେଡ଼ି କଲେ ଖାନା ପିନା କରିକିରି ପଲାମୁ ବୋଲୁଥିଲେ। ପଲାମୁ ବୋଲୁଥିଲେ ବୋଇଲେ କିନି ମୁଇଁ ନାଇଁ ଯାଅ, ଆମେ ବୋଇଲୁ, ଖାଇ ପିଇକିରି ଯିବ, ଆଉ ନାଇଁ ଯାଅ ବୋଇଲୁ ବୋଇଲେ ରହିଲେ। ବାଇଗଣଟା ମୋର୍ ବି ସିଝି ସାଇଲାନ। ଆଉ ତାପରେ ଏଥିରେ ମୁଇଁ ଦହିନ ପକାମି। ମାଛ୍ ଧୋଇ ଯିମି ବୋଲି ଭାବୁଥିଲି, ତାପରେ କାହାକେ ଗୁଟେ ଯେଟା ଧୁଏଇ କଲି, କିଏ ଗୁଟେ ଧୋଉଛେ ବୋଇଲେ କିନି, ମୋର୍ ମା ବାପାକେ ଯଦି ନୁରା ଲାଗ୍ବା, ଆମେ ଧର ଆମେ ଇହାଦେ ଛୁଆମାନେ ପଢୁଛନ୍, ଛୋଟ୍ ଅଛନ୍, କେତେବେଲେ ଯାଇ ଯଦି ନାଇଁ ହେବା ବୋଇଲେ ନୁରା ଲାଗଲେ କି କିନି ପଲେଇ ଆଇବେ ସଣ୍ଡେ ଦିନ, ଆରାମସେ ଛୁଆ ପିଲା ବି ଦେଖିକି ଯିବେ, ତାହାକୁ ବି ଆମେ ଦେଖମୁ, ଆମକୁ ବି ସେମାନେ ଦେଖିବେ, ସମସ୍ତଙ୍କୁ ଦେଖି ଦୁଖା କରି ହିଁ ଯିବେ ବୋଲୁନ୍। ହେଇସାରିଲାନ, ତାପରେ ମୁଇଁ ଦହି ଏଥିରେ ଢାଲି ଦଉଛେଁ। ପାଏନ୍ ବିଲକୁଲ୍ ବି ନାଇଁ ଦିଏଁ ଏଥିରେ ମୁଇଁ, ଜହଟେ ଅନା ହେଇଛେ। ଆଉ ପାଏନ୍ ଦେଲେ ଟିକେ ପାଏନ୍ଚିଆ ପାଏନ୍ଚିଆ ଲାଗ୍ସି ବୋଲସନ୍। ତ ବାସ୍, ହେଇଗଲା ମୋର୍ ଦହି ବାଇଗନ୍। ତାପରେ ମୁଇଁ ମାଛକେ ରେଡ଼ି କରମି। ଚୁନା ମାଛ ଅନା ହେଇଛେ ଛୋଟ୍ ଛୋଟ୍ ମାଛ, ସେଟାକେ ଧୁଇ ଦେଇଛେଁ, ଧୁଇ କରିଛେଁ ମୁଇଁ। ଆଉ ଧୁଇ ସାରିଲା ପରେ ପାନି ଯେନ୍ତା ନିଗିଡ଼ି ଯିବା, ପୁରା ଖଡ଼ଖଡ଼ା କରି ରଖିଦେଇଛେଁ। ପାନି ଟିକେ ରହେଲେ କିନି ଟିକେ ସେନ୍ତା ହେଇଯାଏସି କିନି, ବିଲି ଗଲା ବେଲେ ହେଇଯାଏସି। ତ କୁଟି ମାଛ୍‌କେ କିନି କଢ଼େଇରେ ଯେନ୍ତା କରି ରାନ୍ଧବ ମସଲା ଦେଇକରି ବୋଇଲେ ବିଲବା ହିଁ ବିଲବା, ଯେନ୍ତା କରି ବି ବିଲବା। ତ ମୁଇଁ କାଁ କରସି, କୁଟି ମାଛ୍ ଆନଲେ କିନି, ତାୱାରେ ଫ୍ରାଏ କରସି। ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ, ନୁନ୍, ତାପରେ ହଲ୍ଦି, ଆରୁଆର୍ ପାଉଡ଼ର୍ ଟିକେ ଦେଇକରି କିନି ସେଥିରେ ଫ୍ରାଏ କରିଦେଲେ ପୁରା ଗୁଟା ଗୁଟା ହେଇକରି ଉବକିବା, ବିଲକୁଲ ଗୁଠେ ବି ନାଇଁ ଭାଙ୍ଗି। ତ ଝୁରି ମୋର୍ ଫଡ଼ଫଡ଼ା ହେଇଯାଇଛେ, ଦେଖୁନ୍, ପାନି ଟିକେ ବି ନାଇଁ ରଖି ଏଥିରେ। ତାପରେ ଏଥିରେ ମୁଇଁ ହଲ୍ଦି ଗୁଣ୍ଡା ଦେଇଦେମି ଟିକେ, ଯେତେ ଆବଶ୍ୟକ। ଆରୁ ଝୁରି ଶିକାରେ ତ ଜହ ଟିକେ ହଲ୍ଦି ଲାଗବାର୍ କଥା ନାଇଁ କାଁ, ଅଁସା ନାଇଁ ମାରେ। ତାପରେ ଏଥିରେ ମୁଇଁ ଦେଇ ଦଉଛେଁ ଏଇଟା ମସଲା ଗୁଣ୍ଡ। ମସଲା ଗୁଣ୍ଡ ବୋଇଲେ ମିଟ୍ ମସଲା ହେଇଥାଉ କି ଚିକେନ୍ ମସଲା ହେଇଥାଉ, ସାଧା ମସଲା ଯେନ୍ଟା ହେଲେ ବି ଚଲସି। ତାପରେ ମୁଇଁ ମିର୍ଚା ଗୁଣ୍ଡ ଟିକେ ଦେଇ ଦଉଛେଁ। ତା ବାକି ମୁଇଁ ଅଲରେଡ଼ି ବସେଇ ଦେଇଛେଁ, ଗରମ ହଉଥିବା। ଆଉ ମୁଇଁ କହିଥିଲି ବି ଆଗରୁ କେତେଟା ଭିଡ଼ିଓରେ, ମୁଇଁ ତାୱା ବୋଇଲେ ତିନି ଚାରିଟା ତାୱା ରଖ୍ସି, କେନ୍ସିତା କେନ୍ସିଥି ମୁଇଁ ନାଇଁ କରେ। ତାପରେ ଏଇଟା ମୁଇଁ ଦେଇଦେମି ଏଥିରେ ଆରୁଆର୍ ପାଉଡ଼ର୍, ଆଉ ତାପରେ ନୁନ୍ ଦେଇଦେମି, ଆର୍ ଭଲ୍ କରି ଏଟାକେ ମିକ୍ସ କରମି। ଦେଖ, ଝୁରି, ଛୋଟ୍ ଝୁରିକେ ଫ୍ରାଏ କରମି କି ଅଣ୍ଡା ବୋଇଲେ ଏଇଟା ଯେନ୍ ରଙ୍ଗର ତାୱାଟେ ମୁଇଁ ଏଇଟା ରଖିଛେଁ। ତାପରେ ଚକେଲ୍ ବନାବାର୍ ତାୱା ଗୁଟେ ଅଲଗା ରଖିଛେଁ, ରୁଟି ବନାବାର୍ ତାୱା ଗୁଟେ ଅଲଗା ରଖିଛେଁ। ମୁଇଁ ସବୁବେଲେ କିନି ତିନିଟା ତାୱା ହିଁ ବ୍ୟବହାର୍ କରସିଁ। ରୁଟିର୍ ତାୱା ମୁଇଁ କିଛି ବି ସେଥିରେ ନାଇଁ କରେ। ଆଉ ଚକେଲ୍ ଯେନ୍ ବନାମି ସେଥିର୍ ତାୱା କିନି ସେଥିରେ ହିଁ କରମି। ଆର୍ ଚକେଲ୍ର ତାୱାରେ ଯଦି ରୁଟି ସେଙ୍କି ଦେବ ବୋଇଲେ ମଝା ଚାର୍ ପାଞ୍ଚଟା ଚକେଲ୍ ବିଲକୁଲ୍ ନାଇଁ ହୁଏ। ଚକେଲ୍ ତ ତେଲ୍ ଦେଇକରି ବନାମା, ବିରି ଚକେଲ୍ ହଉ, ଅଟା ଚକେଲ୍ ହଉ, ଜାଣା ବି ହଉ, ସେଥିରେ ସେ ତେଲ୍ଟା ମାତିକରି ଥିବା, ସେଟା ତୁମେ ମାଜଲେ ବି କିନି ବିଲକୁଲ୍ ବି ନାଇଁ ଲଟ୍କେ ଚକେଲ୍, ପୁରା ପକଉନ୍ ସାର୍‌କେ ଉସ୍କି ପଡ଼ବା। ଆଉ ଅଣ୍ଡା ହଉ କି ମାଛ୍ କାଣା ଏନ୍ତା ଫ୍ରାଏ କରବାର୍ ଲାଗି କିନି ଅଲଗା ମୁଇଁ ତାୱା କରସି, ନାଇଁ ତ ଗ୍ୟାସ୍‌ରେ ବସାଲ ବୋଇଲେ ଭକ୍ କରବା ବାଗିର୍ ମତେ ଲାଗ୍ସି, ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗେ। ସବୁବେଲେ ମୋର୍ ତିନିଟା ତାୱା ହିଁ ବ୍ୟବହାର୍ ହେସି। ତାପରେ ୟା ଫାଲର୍ ଗ୍ୟାସ୍ ଟିକେ ମୋର୍ କମ୍ ଜଲ୍ଲା ବେଲେ ଲାଗ୍ଲା ବୋଇଲେ କିନି ଜଲ୍ଦି ଟିକେ ହେବା ବୋଇଲେ ମୁଇଁ ଆର୍ ସେ ଆଡ଼ର୍‌ଟାକେ ନେଇଗଲି। ତ ତେଲ୍ ଦେଇ ଦଉଛେଁ ମୁଇଁ। ତାପରେ ମାଛ୍‌କେ ଏଥିରେ ଦୁଇ ଥର୍ କରି ଛାଡ଼ିଦେମି। ଥରେକେ ଛାଡ଼ିଦେଲେ ମୁଡ଼ା ହେଇଯିବା, ତାର୍‌ଟା ଲେହେଟି ଲଟ୍କି ଯିବା। ହେଥିର୍ଲାଗି ମୁଇଁ ଦୁଇ ଥର୍ କରି ଛାଡ଼ିଦେମି। ଆଉ ଗ୍ୟାସ୍‌ଟାକେ ମିଡ଼ିୟମ୍ ସାଇଜ୍‌ର ରଖ୍ମି, ବେଶୀ ହାଇ ନାଇଁ କରେ କି ବେଶୀ ଲୋ ବି ନାଇଁ କରେ, ହେନ୍ତା ମିଡ଼ିୟମ୍ ସାଇଜ୍‌ର ରଖ୍ମି। ଆଉ ସେଟା ତ ସବୁ ମିକ୍ସ ହେଇକିରି ଅଛେ, ତାହାକେ ଏଥିରେ ମୁଇଁ ଛାଡ଼ିଦେମି। ଦୁଇ ଘନା କର୍ମି ବଲୁନ୍, ଦୁଇ ଥର୍ କର୍ମି। ଥରେ ଦେଇଦେମି ଏଥିରେ, ଆଉ ଟିକେ ସେଟା ଫଡ଼ଫଡ଼ା ହେଇକି ଲେହେଟେଇ ପୁଲଟେଇ ଦେଇ ସାରିଲା ପରେ ଅଲଗା ଗୁଟେ ଜାଗାକେ ରଖିକିରି ଫେର୍ ଥରେ ଦେଇଦେମି। ଆରୁ ହେଇ ସାରିଲା ପରେ ଦୁହିଟାକେ ଦେଖୁନ୍, ବିଲକୁଲ୍ ବି ଭାଙ୍ଗବାର୍ ନାଇଁ। ଦୁହିଟାକେ ଫେର୍ ଗୁଟେ ଜାଗାରେ ରଖିଦେଇକିରି ଫେର୍ ଟିକେ ଲୋ ଫ୍ଲେମ୍‌ରେ ବସେଇଦେମି, ବିଲକୁଲ୍ ବି ଭାଙ୍ଗେ ନାଇଁ। ଆରୁଆର୍ ପାଉଡ଼ର୍ ଟିକେ ଦେଇଥିବ ବୋଲେ, ଜହ ଦେଲେ ବି ପୁରା ସେନ୍ତା ହେଇଯାଏସି, ସେନ୍ତା ହିସାବେ ଦେବାର୍ କଥା ଏ ନିଜର୍ ଅନୁସାରେ। ଆର୍ ଆମେ ଯେହେତୁ ତ ରନ୍ଧା ବଢ଼ା ସବୁଟା କରୁଛୁଁ, ଆମର୍ ଅନୁମାନ ଗୁଟେ ଅଛି, ଯେନ୍ଟା କେନ୍ଟା କେନ୍ତା କରି ରନ୍ଧା ଯିବା, କେନ୍ଟା କେତେ ମିଶବା, ସେଟା ଗୁଟେ ତ ଆମର୍ ଅନୁମାନର ହେବାର୍ କଥା। ସେନ୍ତା ହିସାବରେ ମିଶେଇକି ଦେଲେ ବିଲକୁଲ୍ ବି ନାଇଁ ଭାଙ୍ଗେ। ତ ମୁଇଁ ଇଟା ଟିକେ ହେଇସାରିଲାନ, ଇଟା ଅଲଗେଇ ଦେମି, ଆଉ ଫେର୍ ଗୁଟେ ଦେଇଦେମି, ଫେର୍ ଥରେ ଦେଇଦେମି, ଆର୍ ଦୁହିଟାକେ ଫେର୍ ମିକ୍ସ କରିକିରି ହିଁ ଥୋଇଦେମି ଲୋ ଫ୍ଲେମ୍‌ରେ। ଆଉ ଏନ୍ତା କରି ମୁଇଁ ଛୋଟ୍ ଛୋଟ୍ ମାଛ୍‌କେ ରାନ୍ଧସି, ଇଟାକେ ମାଛ ଚଡ଼ଚଡ଼ି ବଏଲେ ବି ଚଲବା, ମାଛ ଚଡ଼ଚଡ଼ି ବଲସି ମୁଇଁ। ଏନ୍ତା କରି ରାନ୍ଧଲେ କିନି ଖାଏସନ୍ ସମସ୍ତେ। ଆର୍ କଢ଼େଇରେ ରାନ୍ଧଲେ ପୁରା ବିଲି ହିଁ ଯିବା ଯିବା, ଯେନ୍ତି କରି ରାନ୍ଧ ବିଲବା, କେନ୍ତା କରି ଗୁଟେ ଯେ ବିଲି ଯାଏସି, ମୁଡ଼୍ ଖଣ୍ଡ ହେଇଯାଏସି। ବୋଇଲେ ଆଉ କୁଟି ଝୁରି ଟିକେ ପିତା ଲାଗ୍ବା ବି। ଗୁଟେ ଖେପ୍ ହେଇଗଲା, ତାପରେ ଇଟାକେ ମୁଇଁ ଅଲଗେଇ ଦେମି, ଆଉ ଫେର୍ ତେଲ୍ ଦେଇକି ଫେର୍ ଗୁଟେ ଖେପ୍ ହେନ୍ତା ଦୁଇ ଥର୍ ଲେହେଟାବାର୍ ତକ୍ କରିଦେମି। ଆର୍ ଦୁହିଟାକେ ଲୋ ଫ୍ଲେମ୍ ଦେଇକିରି ଫେର୍ ଇଟା କରିଦେମି। ସବୁ ରେଡ଼ି ହେଇସାରିଲାନ, ଖାଲି ଇଟା ରେଡ଼ି ହେଇଗଲେ କିନି ଖାନା ପିନା ଆମର୍ ହେବା। ମୋର୍ ମା ବି ଇଆଡ଼େ କାର୍ କାର୍ ସାଙ୍ଗେ କଥା ହଉଛେ, ବୁଲୁଛେ। ମୋର୍ ବାପା ବି ହେନ କଥା ଲାଗୁଛନ୍ କାଏଁସେ କାର୍ କାର୍ ସାଙ୍ଗେ ଯେ। ମୁଇଁ ମୋର୍ ରନ୍ଧାରେ ବିଜି ଅଛେଁ। ମୁଇଁ କାଣା କରିଥିଲି କି ଆଜି କରିଛେଁ ମୁଇଁ କିନି, ପଖାଲ୍ ବୋଇଲେ ବାସି ଭାତ୍ ରଖିଥିନି ଆଉ କାଣା ଗୁଟେ ଭଜା କରିକିରି ଖାଇଦେମା ବୋଲୁଥିଲି। ବୋଇଲେ ସଖାଲୁ ପାଏନ୍ ଟିକେ ଟିକେ ବର୍ଷିଲା ବୋଇଲେ ଆର୍ ନାଇଁ ଆସନ୍ ମୋର୍ ମା ମୋର୍ ବାପା, କାଏଁ ସେ ଭିଜି ଭିଜି କାଣା ଆସ୍ବେ ବୋଇଲି। ତାପରେ ପାଏନ୍ ଯେନ୍ତା ଛାଡ଼ଲା ହେଟା ଫୋନ୍ କଲି ମୁଇଁ, ଆସୁଛ କାଁ ଗୋ ବୋଇଲି, ବୋଇଲେ ହଁ, ଯାଉଛୁଁ ବୋଇଲେ ବେଲେ ତାପରେ ହେଟା ହରବର ତରବରରେ ରନ୍ଧା ବଢ଼ା କରିଦେନି। ନାହେଲେ ଆମେ ପଖାଲରେ ଚଲେଇଦେମା ବୋଲି ଭାବୁଥିନୁ। ପଖାଲ୍ ବେଲେ କାଣା, ଗରମ୍ ଭାତ୍ର ପଖାଲ୍ ମତେ ଭଲ୍ ନାଇଁ ଲାଗେ। ବାସି ଭାତ୍ ଯଦି ହେଇଛେ ବଏଲେ ଏତକର୍ ଖରା ମାସେ ମନ୍ ଟିକେ ଟିକେ ଲାଗ୍ବା। ଆର୍ ଗରମ୍ ଭାତ୍ ପଖାଲ୍ଟା ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗେ। ଯାହାକେ ଯେନ୍ତା ବଲୁନ୍, ମତେ ଭଲ୍ ନାଇଁ ଲାଗେ। ବାକି ଲୁକେ ବି ଆମର୍ ବୁଝସନ୍। ତାପରେ ଦୁହିଟା ହେଇଗଲା କିନି, ଦେଖୁନ୍, ଦୁହିଟା ହେଇଗଲା ପରେ କିନି, ତାପରେ ଏଥିରେ ମିକ୍ସ କରିକିରି ଲୋ ଫ୍ଲେମ୍ରେ କରି ଟିକେ ବସେଇଦେଲେ, ଦୁହି ଫାଲ୍ ଫେର୍ ଲେହେଟେଇ ଲୁହୁଟା ଦେଲେ କିନି ପୁରା କଡ଼କଡ଼ିଆ କଡ଼କଡ଼ିଆ ହେବା। ମାଛ୍ ପୁରା ଗୁଟା ଗୁଟା ହେଇକିରି ବାରି ହେଇଯିବା। ଭଲ୍ ଲାଗ୍ସି ଏନ୍ତା କଲେ। ତାପରେ ଏଠି 5-10 ମିନିଟ୍ ହେନ୍ତା ହିସାବରେ କିନି ରଖିଦେଲେ, ଲୋ ଫ୍ଲେମ୍ କରିକିରି ପୁଞ୍ଝି ଦିଅ କିମ୍ବା ଲେହେଟେଇ ଦିଅ, ବିଲକୁଲ୍ ବି ଆଉ ଭାଙ୍ଗେ ନାଇଁ ସେ, ଆର୍ ପାଉଡ଼ର୍ ପୁରା ରଚଲାନ ସେଥିରେ। ତ ଏନ୍ତାକେ ରାନ୍ଧ୍ସି ମୁଇଁ ମୋର୍ ମାଛ୍, ଛୋଟ୍ ଛୋଟ୍ ମାଛ୍। କାହା କାହାକେ ପସନ୍ଦ ଲାଗଲା, ଦେଖିବେ ମୋର୍ ଭିଡ଼ିଓକେ ଆଉ ମତେ କମେଣ୍ଟରେ ବତାବେ, କେନ୍ତାକେ ରାନ୍ଧି ଜାନିଛେଁ କି ନାଇଁ ରାନ୍ଧି ଜାନିଛେଁ। ଏନ୍ତାକେ ରାନ୍ଧ୍ଲେ ମୁଇଁ ଖାଏସି, ଆଉ କଢ଼େଇରେ ରାନ୍ଧ୍ଲାଟା ଟିକେ ଭଲ୍ ନାଇଁ ଲାଗେ। ପିତା କର୍ବା ଟିକେ ମାଛ୍, ଆଉ ଫେର୍ ବିଲି ଯିବା, ମୁଡ଼୍ ଖଣ୍ ଖଣ୍ ହେଇଯାଏସି କିନି। ତ ହେଥିର୍ଲାଗି ମତେ ଏନ୍ତା ତୁନ୍ ହିଁ ଭଲ୍ ଲାଗ୍ସି। ତାପରେ ମୋର୍ ମା'କେ ଇଟା ମୁଇଁ ପହେଲା ଦେଇ ଦଉଛେଁ। ଖାଇବୁ କାଁ ବୋଇଲି ବଏଲେ, ହଁ, ଖାଏମି ବଏଲା ବଏଲେ କିନି, ଏଟା ମୁଇଁ ପହେଲା ତାହାକେ ଦେଇ ଦଉଛେଁ। ଆଉ ଇମାନେ ବାଦଲ୍ ବାଦଲ୍ କରୁଥିଲା, ପାଏନ୍ ଟିକେ ଟିକେ ପଡୁଥିଲା କିନି, ବଏଲେ ଖାଇକରି ପଲାମୁ ବୋଇଲେ। ବାକି ଲୁକେ ଆମର୍ ଘରେ କେହି ନାଇଁ ଖାଇବାର୍, ତାହେଲେ ମା ଆର୍ ବାପା କିନି ଏଇଟା ହଁ ଖ, ପଲାବ, ପଲାବ ବଏଲେ ଖ ବୋଇଲେ ବଏଲେ ହେଟା ଖାଇକରି ଏଟା ପଲାବେ। ଆରୁ ଇନର୍ ବାପା ବି ନାଇଁ ଆସ୍ବାର୍ ତାଲି କିନି, ବଏଲେ ହେଟା ଆସ୍ଲେ ଇହାଦେ ଗାଧ୍ଲେ ଯାଇ ଖାଇବି ବଏଲେ, ବାଦଲ୍ ବାଦଲ୍ କରୁଛେ, ତୁମେ ପଲାବାର୍ ଅଛେ ବଏଲେ ଖ, ଆଉ ପଲ, ଆମେ ଖାଏମୁ ନ, ସୁସ୍ତା ହେଇଛେ ବୋଇଲେ। ଏଇଟା 12:30 ବଜେକେ ମୁଇଁ ରନ୍ଧା ସବୁ ରେଡ଼ି କରିସାରିଥିଲି ନ କିନି। ତାପରେ ଆମେ ନାଇଁ ଖାଉଁ ଏତେ ବେଲୁ, ଖ ତମେ ସମଧି ସମଧେନ୍ ଆଉ ଯଅ ବୋଇଲେ, ସେ ଦୁହି ଜଣ ହେଟା ଖାଉଛନ୍। ବାଦଲ୍ ବାଦଲ୍ କରୁଛନ୍, ଉପର୍ ବେଲି ପାଏନ୍ ବି ବର୍ଷି ପାରେ, ବର୍ଷୁଛେ ବି ଫୁଟ୍ ଫୁଟ୍, କେତେବେଲେ କେନ୍ତା ବର୍ଷି ଦଉଛେ ଆର୍ କେତେବେଲେ କେନ୍ତା ଛାଡ଼ି ଦଉଛେ ବଏଲେ କାଁ ଗ୍ୟାରେଣ୍ଟି ଅଛେ ବର୍ଷା ପାଏନ୍ର ବୋଇଲେ, ଆଉ ହେଟା ଖାଇକରି ପଲାବେ। ଆର୍ ଇହାଦେ ଗୁଡଲି ଆମର୍ ହେଟା ଗାଧେଇ ସାରଲାନ, ଗୁଡଲି ଗାଧେଇ ସାରଲାନ, ତାର୍ ବାପା ଗାଧେଇକରି ଯଦି ଆସ୍ବେ ବଏଲେ କିନି, ଖାଏବେ ଦୁଇ ବାପ୍ ଝି ଫେର୍। ଅମନ୍ ବି ନାଇଁ ଗାଧବାର୍ ତାଲି କି ଆର୍ ବାକି ଲୁକେ ବି କିନି। ଆଜି ସଣ୍ଡେଟା ବଏଲେ ସମସ୍ତେ ହେନ୍ତା ହେଲୁଆ ବି ହେସନ୍ ନ। ଛୁଟି ଦିନେ ଘରେ ଯଦି ସମସ୍ତେ ଥିବ ବଏଲେ ହେଲୁଆ ଲାଗ୍ସି। ସବୁଦିନି ତ ଗୁଟେ କାମ୍, ଗାଧୁଛୁଁ, ଏନ୍ତା କରୁଛୁଁ, ସେନ୍ତା କରୁଛୁଁ, ଆଜ୍ ଟିକେ ଲେଟ୍ କରୁଁ, ସଣ୍ଡେ ଦିନ୍, ଏନ୍ତା ସେନ୍ତା ହେନ୍ତା ବୋଲି ଦେସନ୍ ନ ସଭେ। ବଏଲେ ଇଟା ଆସ୍ଲେ, ତାର୍ ବାପା ବି ଆସ୍ଲେ ଗାଧେଇକରି, ଗୁଡଲି ଆର୍ ତାର୍ ବାପା ବି ଖାଏବେ। ତ ହେଟା ଯେନ୍ ମୁଇଁ କହୁଥିନି କିନି, ତାହାକୁ ଯେଭେ ନୁରା ଲାଗ୍ବା କିନି, ମୋର୍ ମା'କେ ନୁରା ଲାଗ୍ବା ବଏଲେ ବିଲକୁଲ୍ ବି ରୁହେ ନାଇଁ, ସାଙ୍ଗେ ସାଙ୍ଗେ ଆଏବା, ଦେଖି ଦୁଖା କରି ପଲାବା, ନାଇଁ ପଛେ ରହି। ମୁଇଁ ତ ଇହାଦେ ଯାଇ ନାଇଁ ପାରବାର୍, ଛୁଆମାନେ ଛୋଟ୍ ଛୋଟ୍ ଅଛନ୍ ବଏଲେ ପଢ଼ୁଛନ୍, ଟିଉସନ୍, ସ୍କୁଲ୍ ଛୁଟି ନାଇଁ ହେବାର୍ ବଏଲେ ଯାଇ ନାଇଁ ହେଲେ, କିନ୍ତୁ ତାହାକେ ଯଦି ନୁରା ଲାଗ୍ବା, ସାଙ୍ଗେ ସାଙ୍ଗେ ଆସିକି ଦେଖିକିରି ପଲାବା ନ, ଆର୍ ବାକି କଥା କିଛି ନାଇଁ ତାର୍। ତ ଇଟା ଥିଲା ଆଜିର ଭିଡ଼ିଓ। ଇନ ଭିଡ଼ିଓକେ ମୁଇଁ